ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଇନ ମୁଇଁ ଚକିଲ୍ ଦୁଇଟା ବନେଇକି ରଖିଦେଇଛେଁ ନ ବିନି ଲାଗି। ବିନି ଖାଇବା, ଦୁଇଟା ତ ନାଇଁ ଖାଏ, ଗୁଟେ ଖାଏସି ସିଏ। ଟାଇମ୍ ନାଇନ ବୋଲିକିରି କହେସି। ତାକେ କେନ୍ କାମ୍ ମତେ ହେଲ୍ପ କରିଦଉଛେ ସକାଲୁ ସକାଲୁ ଯେ ତାର୍ ଟାଇମ୍ ନାଇନ। ଦେଖନ୍, ତାକେ ଗୁଟେ ଦେଇଦେଇଛେଁ ନ, ସେ ଖାଉଛେ। ଆଉ ବାକି ଦୁଇ ତିନିଟା ବନେଇକି ରଖିଦେଇଛେଁ, ତାର୍ ବାପା ଖାଇବେ। ଏଇ ଦୁଇ ଜଣଙ୍କର ଲାଗି ଆଜି ନାସ୍ତାରେ ମୁଇଁ ଚକିଲ୍ ହିଁ ବନେଇଦେଲି, ଯେନ୍ଟା ଆମର କହେସନ୍ କି ବିରି ଚକୁଲି ବୋଲସନ୍ ନା, ସେଟା ମୁଇଁ ବନେଇ ଦେଇଛେଁ। ଆଉ ତାରପରେ ଇଆଡ଼େ ତ ଦୋସା ବୋଲସନ୍, ବିରି ଚକୁଲି ବୋଲେ କାଣା ବୋଲିକିରି କହେସନ୍, ଦୋସା ବୋଲସନ୍। ତ ସେଟା ମୁଇଁ ବନେଇକି ରଖିଦେଇଛେଁ, ସେ ଦୁଇ ଜଣଙ୍କର ଲାଗି ହେଇଯିବା ନ। ଆଉ ମୋର୍ ଲାଗି ଟିକେ ସ୍ପେଶାଲ୍ ବନାବି। ସ୍ପେଶାଲ୍ ମାନେ ଆପଣମାନେ ସମସ୍ତେ ବୁଝିପାରୁଥିବେ, ଯେନ୍ଟା କି ଇ ସ୍ପେଶାଲ୍ ବନାଲେ ନା ମୋର୍ ଭିଡ଼ିଓ ମାନେ ଟିକେ ଆଗକେ ବଢ଼ସି, ମାନେ ଟିକେ ଭ୍ୟୁ ଆଏସି, ହେନ୍ତା ଏ। ତ ଦେଖନ୍, ତାରପରେ ଇନ ମୁଇଁ ମୂଲା ଶାଗ୍କେ ଧୋଇକରି ରଖିଦେଇଥିଲି ନ। ମୂଲା ଶାଗ୍ ଆକ୍ଚୁଆଲି ଆଣିଥିଲେ କାଲି ରାତି, ମଙ୍ଗଳବାର ଥିଲା, ଆଜି ହେଲା ତ ବୁଧବାର ସକାଲ ପାଲା। ଆଉ ମଙ୍ଗଳବାର ଥିଲା ନା, ମଙ୍ଗଳବାର ରାତି ବଜାରରୁ, ଆମର ସବୁବେଲେ ମଙ୍ଗଳବାର ବଜାରରୁ ହିଁ ଶାଗ୍ ସବଜିର ସପିଂ ହେଇଥିସି। କାଏଁ ଯେ ନା ଆଉ ଇ ପାଖେ ନା ବସି କେନ୍ତା, ତ ହେନୁ ହିଁ ଆଣବାରେ ଟିକେ ସୁବିଧା ହେସି, ଆଉ ହେନୁ ହିଁ ନେଇ ପଲେଇ ଆସୁ ଆମେ। ବାକି ହେନ ବହୁତ ରେଟ୍ ହେସି, କାଏଁ ଯେ ନା, କାଣା ଆଉ କହିବି, ଟିକେ ବାକି ଯେନ୍ ଯେନ୍ ମାର୍କେଟ ମାନେ ଦୂର୍ ଅଛେ କି ନି, ଆଉ ଇ ମାର୍କେଟଟା ଟିକେ ପାଖେ ଅଛେ, ହେଥିର୍ ଲାଗି ଟିକେ ରେଟ୍ ହେସି। ଆଉ ଗୁଟେ ଦିନ ହିଁ ବସସି ସେ ସନ୍ଧ୍ୟାନେ, ମଙ୍ଗଳବାର ସନ୍ଧ୍ୟାନେ। ତ ହେଟା ଫ୍ରେଶ୍ ଫ୍ରେଶ୍ ମୂଲା ଶାଗ୍ ନେଇକରି ପଲେଇ ଆସିଥିଲେ। ମୁଇଁ ଭାବଲି କି ଗୁରୁବାର ପୂଜା ଲାଗି ଆନିଦେଇଛ କି ବୋଲି କହେଲାକେ ନାଇଁ ନାଇଁ, ଫ୍ରେଶଟା ଦେଖଲି ତ ହେଥିର୍ ଲାଗି ନେଇକରି ପଲେଇ ଆସିଲି। ଆଉ ଏଇଟା ମୁଇଁ କାଟି କୁଟା ଦଉଛେଁ, ସବୁ ରେଡ଼ି କରି ରଖି ଦଉଛେଁ, ତମେ ତମର୍ କାମ୍ କର ବୋଲି କହିଲେ। ତ ରାତିରେ ମୁଇଁ ଆଉ ହେଟାକେ ନେଇ କରିନ, ମାନେ ମୁଇଁ ରାତିରେ ରୁଟି ଫୁଟି ବନାଲି, ବାକି ଅନ୍ୟ ଅନ୍ୟ ଏନ୍ତା କିଛି କିଛି କପଡ଼ା ଲତା ସାଇଜ୍ ସୁଜା କରି ରାତି ମୁଇଁ କିଛି ନାଇଁ କରିନ, ମାନେ ରୁଟି ଫୁଟି ବନାଲି, ଏନ୍ତା ସବୁ ଖାନା ପିନା, ମଜା ଧୁଆ ଏଇ ସବୁରେ ମୁଇଁ ମୋର୍ ଟାଇମ୍ ବିତିଗଲା ବୋଲନ୍ତୁ। ତ ଇମାନେ ସବୁ କଟାକୁଟି କରିକିରି ଶାଗ୍ ସୁଗାକେ ସବୁ କାଟି କୁଟା କରିକି ରଖିଦେଇଥିଲେ। ଶାଗ୍ ଆରୁ ମୂଲା ବି ସେପାରେଟ୍ କାଟିକି ରଖିଦେଇଥିଲେ। ମୂଲା ଟିକେ ଇଆଡ଼ର୍ ମୂଲା ଟିକେ ହେତ୍କି ଖାସ୍ ନାଇଁ ଲାଗେ, କେନ୍ତା ଯେ ମୁଇଁ ନାଇଁ ଜାଣେ। ବାକି ଭିତରେ ପୁରା ଫପସି ଗଲା ପରା ହେଇଥିସି, ଆଉ ସିଝି ନି ନା ଭଲ୍ କରି, ଆଉ ସେ ଯେନ୍ତା କି ସେ ସୋଲ୍ ଚାପଲା ପରା ହେସି, ହେଥିର୍ ଲାଗି ଟିକେ ଭଲ୍ ନାଇଁ ଲାଗେ। ବାକି ଇଥରକର୍ ମୂଲାଟା ଟିକେ ଫ୍ରେଶ୍ ଫ୍ରେଶ୍ଟା ଆନିଥିଲେ ଆଉ ଟିକେ ଭଲ୍ ଅଛେ, କାଟିଦେବି, ଆଉ ଗୁଟେ ଦିନ ରଖିଦେଲେ ଖରାପ୍ ବି ହେଇଯିବା, ବନେଇଦେବ ବୋଲିକିରି କହେଲେ, ତ ହେଟା ମୁଇଁ ହଁ ବୋଲିକିରି କହେଲି, ଆଉ କାଟି କୁଟା କରି ରଖିଦେଇଥିଲେ ରାତିନେ। ତ ସେଟାକେ ମୁଇଁ ଭାଜି ଦଉଛେଁ ସେପାରେଟ୍, ଆଉ ଶାଗ୍ ସଙ୍ଗେ ମିଶେଇ କରି ଭାଜିଥିଲେ ବି ହେଇଥିତା, ବାକି ସେପାରେଟ୍ ଟିକେ ଭାଜି ଦଉଛେଁ, ଆଉ ଶାଗ୍ ସଙ୍ଗେ ନେଇ। ଏଟାକେ ଟିକେ ମତେ ଇଚ୍ଛା ଥିଲା କି ମୂଲା ଟିକେ ବେସର ବୋଲଛେଁ, ବେସର ଟିକେ କଲେ ଭଲ୍ ହେଇଥିତା, ସୁରଷ ଜିରା, କାଣା ସେଟା, ଲସୁନ୍ ଫସୁନ୍ ସବୁ ଦେଇକରି ଟିକେ ପିସି ପୁସା କରିକିରି, ବେସର ବାଟିକରି ତାକେ ଭଲ୍ କରି କରବି ବୋଲିକିରି ଭାବୁଥିଲି। ବାକି ଟାଇମ୍ ବିଲକୁଲ୍ ନାଇଁ ଥିନ। ମହାଶୟକେ ଆଜି ବାହାରକେ ଯିବାର ଅଛେ ଡ୍ୟୁଟି ନେ, ଟିକେ ଦୂରକୁ ଯିବେ, ସେ ଲଞ୍ଚ ବକ୍ସ ନେଇକରି ଯିବେ, ହେଥିର୍ ଲାଗି ମତେ ଇ ସବୁ ପ୍ରିପାରେସନ୍ ସଟପଟ କରବା ଲାଗି ପଡୁଛେ, କାଏଁ ଯେ ନା ସକାଲୁ ହିଁ ମୁଇଁ ରନ୍ଧା ବଢ଼ା କରିଦଉଛେଁ। ଆଉ ହେନ୍ତା ବି ବୁଧବାର ଅଛେ, କେନ୍ତା ବହୁତ ସାରା କାମ୍ ଅଛେ, ବହୁତ ସାରା କାମ୍, ଯେନ୍ କାମ୍ ମାନେ ବି ଆପଣମାନେ ସମସ୍ତେ ଜାନିଛନ୍, ମାର୍ଗଶିର ମାସର ଗୁରୁବାର ଆସିଗଲା ମାନେ ବୁଧବାର ଦିନ ଧୁମ୍ ଧଡ଼ାକା କାମ୍ ଥିସି, ସମସ୍ତଙ୍କର ଘରେ ହେଇଥିସି। ଆମେ ସବୁଦିନ ଡେଲି ଡେଲି ଯେନ୍ କାମ୍ କରୁ, ଯେନ୍ ଲାଇଫଷ୍ଟାଇଲ୍ରେ ଜିଉଁ, ମାନେ ଜିଇସୁଁ, ହେନ୍ତି ତ ସବୁଦିନ ତ ହେଇ କାମ୍ ନଥିସି। ବାକି ଏନ୍ତା ଗୁଟେ ତିହାର୍ ଆସିଗଲେ ଏକ୍ସଟ୍ରା କେନ୍ତା ହେସି ମୁଇଁ ବି ବୁଝି ନାଇଁ ପାରେ। ଗୁଟେ ଗୁଟେ ଥର ଲାଗ୍ସି କି ଏକ୍ସଟ୍ରା ଏଥିର୍ ଲାଗି ହେସି ଯେ ମାନେ କି ସାଫ୍ ସଫେଇର ବେଶୀ ମାନେ ଧ୍ୟାନ୍ ଦେବା ଲାଗି ପଡ଼୍ସି। ଯେନ୍ ପୂଜା ଗଜା ହଉ କି ଯାହା ବି ହଉ, ଗୁଟେ ତିହାର୍ ଗୁଟେ ଆସ୍ଲା କି ଯାହା ବି ଆସ୍ଲା, ତ ସାଫ୍ ସଫେଇର ହିଁ ଏକ୍ସଟ୍ରା ଲାଗ୍ସି, ଟାଇମ୍ଟା ନେସି, ହେଥିର୍ ଲାଗି ହିଁ କାମଟା ଏକ୍ସଟ୍ରା ବଢ଼ି ଯାଇସି। ନାଇଁ ତ ହେ ବର୍ତନ୍ କିର୍ତନ୍ ଧୋଇବାଟା, ହେ କପଡ଼ା ଧୋଇବାଟା, ହେ ଘର୍ ପୁଛବାଟା, ଝାଡ଼ୁ ମାରବାଟା, ଇଟା ତ ଡେଲି ଆମର୍ ରୁଟିନ୍ ଆଏ। ବାକି କେନ୍ତା ଯେ ଏତ୍କି ବଢ଼ି ଯାଉଛେ, ମୁଇଁ ଟିକେ ଭାବ୍ଲି ଭଲ୍ ଭାବରେ ଆଉ ଆପଣମାନକେ କହୁଛେଁ, ସାଫ୍ ସଫେଇର ଧ୍ୟାନଟା ବେଶୀ ଦେବା ଲାଗି ପଡ଼୍ସି। ତାରପରେ ଦେଖନ୍, ମୁଇଁ ବାସି ବୁସା ଟିକେ ଥିଲା, ଦୁଇ ଜଣକେ ତ ଚକିଲ୍ ବନେଇଦେଲି, ଆଉ ଟିଫିନ୍ ଲଞ୍ଚ ବକ୍ସ ବି ରେଡ଼ି ରୁଡ଼ା କରିଦେଲି। ହଜବେଣ୍ଡ ଗଲେନ ଡ୍ୟୁଟି, ଆଉ ବିନି ବି ଗଲାନ ସ୍କୁଲ। ତ ତାରପରେ ମୁଇଁ ରହିଲି ବାକି, ଆଉ ବାସି ବୁସା ଟିକେ ଖାଇଦେଲି। ବାସି ଥିଲା ଯେହେତୁ ମୋର୍ ଲାଗି ରଖିଥିଲି ବାସି ଟିକେ। ଶୀତ ସକାଲ ଆଉ ବାସି ପଖାଲ ବହୁତ ହି ତାର୍ କମ୍ବିନେସନ୍ଟା ଭଲ୍ ଥିସି, ଭଲ୍ ଲାଗ୍ସି। ତ ବାସି ପଖାଲ ଟିକେ ଖାଇଦେଲି, ଖରାନେ ଟିକେ ବସ୍ଲି। ବାସି ପଖାଲ ସାଙ୍ଗେ ଆଲୁ ଚିପ୍ସ ଟିକେ ବନେଇଥିଲି, ମୂଲା ଶାଗ୍ ଆଉ ମୂଲା ଭଜା ଟିକେ କରିଦେଇଥିଲି ନା, ହେଟା ସବୁ ମିକ୍ସ କରିକି ଖାଇଦେଲି। ଆଉ ତାରପରେ ଖରାନେ ଟିକେ ବସ୍ଲି। ତାରପରେ ଖରାନେ ଯେତେ ଯାହା ବସିଥିଲି ନା, ଆଜିକାଲି ଖରାକେ ମାନେ ଖୋଜି ଖୋଜିକି ଯିବା ଲାଗି ପଡ଼୍ସି, ମାନେ ଖରାନେ ହିଁ ବସ୍ବା ଲାଗି ମନ୍ ଲାଗ୍ସି, ଘର୍ ଭିତରେ ରହେବା ଲାଗି ମନ୍ ନି ଲାଗେ। ଆମର୍ ଘର୍ ଆଡ଼େ ହେତ୍କି ବି ସୂର୍ଯ୍ୟ କିରଣ ନାଇଁ ବାଜେ ନା କି ନାଇଁ ସକାଲୁନ୍, ତ ଘରଟା ପୁରା ଥଣ୍ଡା ଥିସି ନ, ଆଉ କାମ୍ କରବା ଲାଗି ମନ୍ ନାଇଁ ଲାଗେ। ଖରାନେ ଟିକେ ବସ୍ବା ଲାଗି, ଶୀତ୍ ଦିନିଆ ଖରା ତ ଆପଣମାନେ ସମସ୍ତେ ଜାଣିଥିବେ ତାର୍ ଟେଷ୍ଟ କେତେ ଯେ। ତ ଖରାନେ। ଖରାନେ ବସବା ଲାଗି ମନ୍ ଲାଗୁଥିସି, ବାକି ଆଜି ବହୁତ ସାରା କାମ୍ ଅଛେ, ଖରାନେ ବସଲେ ନାଇଁ ଚଲେ, ହେଥିର୍ ଲାଗି ପଲେଇ ଆସ୍ଲି। ଆଉ ଯେନ୍ତା ବି ମୋର୍ ବାସିଟା ଡାଇଜେସନ୍ କରବାର୍ ଅଛେ ନା, ବାସି ଜିନିଷଟା ଟିକେ ଡାଇଜେସନ୍ ପ୍ରୋବ୍ଲେମ୍ କରସି କି ନାଇଁ, ଟିକେ ଲେଟ୍ ହେସି, ହେଥିର୍ ଲାଗି ଯାହା କିଛି ବି କପଡ଼ା ଲତା ଥିଲା ତାକେ ଟିକେ ଧୁଇ ଦେସି। ହେନ୍ତା ବି ଗୁଟେ ଖଣ୍ଡା ଧୁଇବି ନା ତ ହାତେ ଧୁଇଦେମି ବୋଲିକିରି ଭାବୁଥିଲି, ବାକି ଦେଖୁ ଦେଖୁ ଗୁଟେ ଅଧା ବକେଟ୍ ପରା ହେଇଗଲା, ଅଧିକା ହେଇଗଲା, ଅଧା ବକେଟ୍ରୁ ଅଧିକା ହେଇଗଲା। ଭର୍ତ୍ତି ନାଇଁ ହେଇ ବକେଟ୍, ବାକି ଅଧା ମାନେ ଟିକେ ଅଧିକା ହେଇଗଲା। ଦେଖୁନ୍, ସୁଖାବା ବେଲକେ ଆପଣମାନେ ଦେଖବେ। ତ ମୁଇଁ ଭାବଲି ମେସିନ୍ରେ ପକେଇଦେବି ବୋଲିକରି, ତାର୍ ପରେ ନାଇଁ ଥୋ ନା, ହାତେ ହିଁ ରଗଡ଼ି ରୁଗଡ଼ା କରିକି ସୁଖେଇଦେମି। ଆରେ ଇମାନଙ୍କର କପଡ଼ା ମାନେ ଇମାନଙ୍କର ସାର୍ଟ ପ୍ୟାଣ୍ଟ ମାନେ ଯେନ୍ତା କି ଟିକେ ହାତେ ହୁତା ଟିକେ ବ୍ରଶ୍ ମାରିକିରି ଘସଲେ ହିଁ ଭଲ୍ ଲାଗ୍ସି। ବାକି ମସିନ୍ରଟା ମନ୍ ନାଇଁ କରବାର୍ ଇ ଲୋକ୍ କେନ୍ତା ଯେ, ମାନେ ମସିନ୍ରେ ମତେ ବି ହେତ୍କି ଖାସ୍ ନାଇଁ ଲାଗ୍ବାର୍। ଆଉ ଆପଣମାନେ ସମସ୍ତେ ଜାଣିଥିବେ, ବାକି କଥାଟା ସମସ୍ତେ ସ୍ୱୀକାର ନାଇଁ କରନ୍, ଆଉ କିଛି ନାଇଁ ହୁଏ ବୋଲିକିରି କହେସନ୍। ତ ହେନ୍ତା ଏ। ତ ଦେଖନ୍, କପଡ଼ା ଲତା ଯାହା କିଛି ବି ଧୋଇ ଧୁଆ କରିକି ଟଙ୍ଗେଇ ଦଉଛେଁ। ଖରା ଦେଖନ୍, ଟାଇମ୍ ଫୁଟା ଖରା, ଯେନ୍ତା କି ମାନେ ଶୀତ୍ ଦିନ୍ ଆସିଗଲେ ଖରା ଯେନ୍ତା ଦିସି ଯେ ନାଇଁ କହନ, ମେ ମାସର୍ ଖରା ଠାରୁ ବି ବଲକା ହେଇଯାଇସି ଗୁଟେ ଗୁଟେ ଥର୍। ଆଉ ଫ୍ରେଣ୍ଡ, ଆପଣମାନେ ଜାନିଛନ୍, ଫାର୍ଷ୍ଟ ଗୁରୁବାର ଥିଲା, ଫାର୍ଷ୍ଟ ଗୁରୁବାରେ ଥଣ୍ଡା ଲାଗଲା, ତାର୍ ପରେ 8-10 ଦିନ୍ ଥଣ୍ଡା କମିଗଲା, ପୁରାପୁରି କମିଗଲା। ପୁରା ଗରମ୍ ଝାଲ୍ ଫୁଟୁଥିଲା ନା, ଫେନ୍ ଫୁନା ଚାଲୁ କରିକି ସମସ୍ତେ ଶୋଉଥିଲେ, ବସୁଥିଲେ, ଉଠୁଥିଲେ, ଯାହା ବି କରୁଥିଲେ, ଗରମ୍ ହେଇଥିଲା ନା କିନି। ଆଉ ଏବେ ଯେ ଦେଖନ୍, ଲାଷ୍ଟ ଗୁରୁବାର ନେ ଫିର୍ ସେ ଥଣ୍ଡା ରିଟର୍ନ ଆସ୍ଲା, ଯେନ୍ତା କି ସମସ୍ତେ ଜାନିଛନ୍ ଥଣ୍ଡା ଆମର୍ ଇଆଡ଼େ ବି କାଲି ପରଦିନ ଆଡ଼ରୁ ଥଣ୍ଡା ଟିକେ ବଢ଼ି ଯାଇଛେ। ତାର୍ ପରେ ଦେଖନ୍, କପଡ଼ା ଲତା ତ ସବୁ ସୁଖେଇ ଦେଲି। ତାର୍ ପରେ ଜଲ୍ଦି ଜଲ୍ଦି ଟିକେ ମୁଇଁ ଘର୍ ଘୁରା ପୁଛି ଦେସି, କାଏଁ ଯେ ମତେ ବିନିକେ ଆଣି ବି ଯିବାର୍ ଅଛେ। ଟାଇମ୍ ବି ଟାଇମ୍ ଅଛେ ତା, ନାଇଁ ହେବାର୍ ତା ଟାଇମ୍, ଫିର୍ ବି କାମ୍ କରତେ କରତେ ହେଇଯିବା ନା କିନି। ଆଉ ଇ ସବୁ ନା ବିନି ତ ଆସ୍ବା ସନ୍ଧ୍ୟାନେ, ଆଉ ତାକେ ନେଇକରି ଆସ୍ଲା ପରେ ଯାଇକରି କରବାଟା ବେଲେ ବହୁତ ମୁସ୍କିଲ୍ ହେଇଯାଏସି, କାହିଁକି ନା ବହୁତ ଲେଟ୍ ହେଇଯିବା କିନି। ତ ହେନ୍ତା ବି କାଏଁ ଯେ ଖାଲି ନେ ବସିଥିବି, କବାର୍ ଆଗ ସରେଇଦେଲେ ଭଲ୍ ଆଏ। ମୁଇଁ ସେ ଘର୍ ପୁଛା ଯେନ୍ ଅଛେ ନା, ସେନ ନାଇଁ ପୁଛେଁ, ମତେ ଟିକେ ଖାସ୍ ନାଇଁ ଲାଗେ। ପୁଛ୍ସିଁ, ବାକି ହେତ୍କି ମଇଲା ନାଇଁ ହେଇଥିଲେ ପୁଛ୍ସିଁ, ବାକି ଇଟା ନା ଟିକେ ଗନ୍ଧିଆ ହେଇଥିଲା, ତ ହାତେ ଟିକେ ରଗଡ଼ି ରୁଗୁଡ଼ା କରିକି ପୁଛାପୁଛି କଲେ ହିଁ ଭଲ୍ ଲାଗ୍ସି। ହେଥିଲାଗି ମୁଇଁ ହାତେ ପୁଛାପୁଛି କରିଦଉଛେଁ। ଆଉ ହାତେ ପୁଛଲେ ହିଁ ମତେ ଭଲ୍ ଲାଗ୍ସି। ଅଣ୍ଟା ଦରଜର ପ୍ରୋବ୍ଲେମଟା ଅଛେ, ତ ଅଣ୍ଟା ଦରଜ ହଉଥିଲା ବୋଲିକି ସେଟା ଆନିଦେଇଥିଲେ। ଆଉ ସେଟା ହେନ୍ତା ବି ଦୁଇ ତିନିଟା ହେଇଗଲାନ, ଗୁଟେ ଭାଙ୍ଗିଗଲା, ଗୁଟେ ହେନ୍ତା ହେଇଗଲା, ତାର୍ ପରେ ଗୁଟେ କିଟା ଅଛେ, ତ ସେନ ନାଇଁ ପୁଛବାର୍। ଟିକେ ନର୍ମାଲ୍ ବୋଲେ ଏନ୍ତା ଟିକେ ହାଲକା ହାଲକା ପୁଛବାର୍ ଥିଲେ ସେନ ପୁଛଲେ ଭଲ୍ ଲାଗ୍ସି, ମତେ ହେନ୍ତା ଲାଗ୍ସି। ବାକି ଟିକେ ରଗଡ଼ି ରଗଡ଼ି ଟିକେ ସଫା ସୁତର୍ ବନେଇ କରି କଲେ ଭଲ୍ ଲାଗ୍ସି। ଆଉ ଯେତେ ଯାହା କର, ମା ଲକ୍ଷ୍ମୀଙ୍କର ପୂଜା ହଉ କି ଯାହା ବି ଯେନ୍ ପୂଜା ବି ହଉ, ସାଫ୍ ସଫେଇର ବହୁତ ହି ଧ୍ୟାନ୍ ରଖବାର୍ ଲାଗି ପଡ଼୍ସି। ସଫା ସୁତର୍ ଘରକେ ହିଁ ମା ଲକ୍ଷ୍ମୀ ପ୍ରବେଶ କରସନ୍। ସବୁ କିଛି ସଫା ସୁତର୍ ଥିବା, ମନ୍ ବି ସଫା ସୁତର୍ ଥିବା। ଖାଲି ଘର୍ ବାର୍ ସଫା କରିଦେଲେ ନାଇଁ ହୁଏ, ମନ୍ ବି ସଫା ରଖବାର୍ ଅଛେ। ମନ୍ ଭିତରେ ବି କାହାର କୂଟ କପଟ ନାଇଁ ରଖବାର୍ ଅଛେ। ସବୁ କିଛି ନିର୍ମଲ୍, ମାନେ ଘରେ ତ ପ୍ରବେଶ କରବେ, ମନ୍ ଭିତରେ ନା ଆଗ ଦେବତା ଆସନ୍ ନା, ମାନେ ଦେବୀ ଦେବତା ମନ୍ ଭିତରେ ହିଁ ଆଗ ଆଏସନ୍, ତାର୍ ପରେ ଯାଇକି ବାହାରେ। ତ ଏନ୍ତି ମାନେ ଏନ୍ତା ସବୁ କଥା ଏ। ତ ଇନ ମୁଇଁ ପାଏନ୍ ପୁନା ଟିକେ ବାହାରେ ଢାଲି ଦଉଛେଁ, ଧୁଆ ଧୁଇ କରିଦଉଛେଁ ସିମେଣ୍ଟରେ। ହେନ୍ତା ବି ଡଷ୍ଟ ଡଷ୍ଟ ଉଠୁଥିସି। ସକାଲେ ଗୋଟେ ଥର ଧୁଇଥିଲି ନ, ସକାଲୁ ଉଠଲେ ତ ମୋର୍ ନିତ୍ୟକର୍ମ ଇଟା ନ ଥିସି କେନ୍ତା। ତ ସକାଲେ ଧୁଆ ପୁଛା ତ ସବୁ ସାରି ଦେଇଥିଲି ନ, ବାକି ଏବେ ଟିକେ ବି ଧୋଇ ଦଉଛେଁ, କାଏଁ ଯେ ନା ମୁଇଁ ସେ ଲାଲ୍ କଲର୍ ମାଟି ଟିକେ ଲିପବାର୍ ଅଛେ କି ନି, ହେଥିଲାଗି। ଆଉ ଦେଖନ୍, ଯେତେ ବି ଧୁଅ, ଯେତେ ବି ଧୁଅ, ଇନ କନଷ୍ଟ୍ରକ୍ସନ୍ କାମ୍ ମାନେ ଚାଲୁଛେ କି ନାଇଁ, ନୂଆ ନୂଆ ବିଲ୍ଡିଂ ମାନେ ବନୁଛେ, ତ ସେନ ବହୁତ ଡଷ୍ଟ ହେସି। ତାର୍ ପରେ ଇନ ଅରୁଆ ଚାଉଲ୍ ଟିକେ ଧୁଇକରି ଶୁଖେଇ ଶୁଖା ଦେଇଛେଁ ଘର୍ ଭିତରେ। ଫେନ୍ ଫୁନା ଚଲେଇ ଦେବି ଆର୍ ମୁଇଁ ବିନିକେ ଆଣିଯିବି। ବିନିକେ ଆଣିଯିବା ବାଟରେ ଦେଖନ୍ ଟିକେ ଚାଲୁଛେ, କିଛି ଗୋଟେ ପ୍ରୋଗ୍ରାମ୍ ଚାଲୁଥିଲା, ଆମେ ନେଇ ଜାଣିଥାଇ, ବାକି ହେ ରୋଡ୍ ଦେଇକି ଆସ୍ଲା ବେଲକେ ଦେଖିଲି ଯେ ଭଗବାନଙ୍କର ପ୍ରୋଗ୍ରାମ୍ ଚାଲିଛେ। ତାର୍ ପରେ ଦେଖନ୍ ଫ୍ରେଣ୍ଡ, ଇନ ଇ ଖେତ୍ଟା ମତେ ବହୁତ ହି ଭଲ୍ ଲାଗ୍ସି। ଆଉ ମତେ ଇନ ସିନ୍ଟା ବହୁତ ଭଲ୍ ଲାଗ୍ସି। ବିନିକେ ନେଇକରି ଆସୁଛେଁ, ସେ ତ ତାର୍ କିଛି କାମ୍ ନାଇନ। ସେ କାଣା ବୋଲଛେ କି ମା ଭୁକ୍ ଲାଗୁଛେ। ଚାଲ୍ଲେ ତାକେ ଭୁକ୍ ଲାଗ୍ସି ନା, ଆଉ ତାର୍ ବାପା ସାଙ୍ଗେ ଗାଡ଼ି ନେ ଆସ୍ବା ନା, ହେତେବେଲେ ଭୁକ୍ ନାଇଁ ଲାଗେ, ବାକି ଚଲା ବୁଲା କଲେ ଭୁକ୍ ଲାଗ୍ସି। ଆଉ ଇ କୁକୁର୍ ନା, ଇ ପ୍ରତିଦିନ୍ ମୁଇଁ ଟିକେ ରୁଟି ଫୁଟି ଦେସି କି ବିସ୍କୁଟ୍ ଫିସ୍କୁଟ୍ ଦେସି ତ ଖାଏସି। ତ ଦେଖନ୍, ମୁଇଁ ଆର୍ ବିନି ଆସୁଥିଲୁଁ, ଆସ୍ବା ବାଟେ ସେ ଯାଉଥିଲା ହେ ରାସ୍ତା ଦେଇକରି ଆମ୍କେ ଦେଖି ଦେଇକରି ରିଟର୍ନ ଆସୁଛେ। ମାନେ ମଣିଷ ଲୋକ୍ ହେତ୍କି ନାଇଁ କରନ୍, ପଶୁ ପକ୍ଷୀ ବେଶୀ ଜାନସନ୍ ନା ଲୋକକେ, ହେନ୍ତା ଏ। ତ ଦେଖନ୍ ଫ୍ରେଣ୍ଡ, ତାର୍ ପରେ ଦେଖୁ ଦେଖୁ ଅନ୍ଧାର୍ ହେଇଗଲା, ଅନ୍ଧିଆର୍ ବୋଲଛେଁ, ଅନ୍ଧାର୍ ହେଇଗଲା, ଭେବଡ଼ି ଯାଉଛେଁ ମୁଇଁ କଥା କହୁ କହୁ, କଣ୍ଟିନ୍ୟୁ କହୁଥିଲେ ହେଲେ କେତେ ହେଲେ କହେବ। ତାର୍ ପରେ ଡାଲ୍ ମୁଲ୍ ଯାହା କିଛି ଦରକାର୍ ଥିଲା ସବୁ ଆଣିକରି ବି ରଖିଦେଇଥିଲି ନ। ଆଉ ଇନ ମୁଇଁ ଝୁଟି ବନେଇ ଦଉଛେଁ, ଆଉ ଝୁଟି ବୋଲସନ୍ କି ବନା ବୋଲସନ୍, କାର୍ ଆଡ଼େ କେନ୍ତା ବୋଲସନ୍, ତ ହେଟା ମୁଇଁ ବନେଇ ଦଉଛେଁ। ହଜବେଣ୍ଡ ନି ଆସ୍ବାର୍ ତା, ସେମାନକେ ଫୋନ୍ କରିଥିଲି, ବାକି ସେମାନେ କହେଲେ କି ମୁଇଁ ଟିକେ ଲେଟ୍ ହେବା ବୋଲିକିରି କହେଲେ, ଲେଟ୍ ହେବା ଆସ୍ବି, ଟ୍ରାଫିକ୍ ବି ବହୁତ୍ ଥିସି କେନ୍ତା ସନ୍ଧ୍ୟା ଟାଇମ୍ରେ। ତ ମୁଇଁ ଝୁଟି ଝୁଟା ବନେଇ ସାରଲି, ତାର୍ ପରେ ହଜବେଣ୍ଡ ବି ଆସ୍ଲେ, ତ ଗରମ ଗରମ ଟିକେ ବନେଇଦେମି ବୋଲିକିରି ଭାବଲି। ଆଉ ରୁଟି ରୁଟା ବନେଇ ସାରଲି, ଖାନା ପିନା ବି ସରଲା, ଆଉ କିଛି ଭିଡ଼ିଓ ସୁଟିଂ ନାଇଁ କରିନ। ବହୁତ ସାରା ଲେଟ୍ ହଉଥିଲା, ବହୁତ ସାରା କାମ ଥିଲା ବେଲେ ନା ଭିଡ଼ିଓକେ ସୁଟିଂ କରି ବସବ ବୋଲେ ନା ନାଇଁ ହୁଏ। ଆଉ ହଜବେଣ୍ଡ ଆସବା ବେଲେ ଏଇସବୁ ନେଇକି ପଲେଇ ଆସିଥିଲେ ନା ପୂଜା ଲାଗି। ତ ଆଉ କାଣା କହେବି ଫ୍ରେଣ୍ଡ, ଦେଖନ୍, ଦେଖୁ ଦେଖୁ 11 ବାଜିଗଲାନ, ଯାଉଛେ ମୁଇଁ ଶୁଇବି। ତାରପରେ ସେ ଚାଉଲକେ ବି ପିସି କରି ରଖି ରୁଖା ଦେଇଛେ ନ ଇନ। ଆଉ କାଣା କହେବି ମୁଇଁ, ବହୁତ ସାରା କାମ ହେଇଗଲା ଆଜି। ଆଉ ରହୁଛେ ଫ୍ରେଣ୍ଡ, ଗୁଡ୍ ନାଇଟ୍। ଆପଣମାନଙ୍କର ସାଙ୍ଗରେ ବି ଭେଟ୍ ନେଇ ହିନ। ହେତେ କାମ କଲା ପରେ ବି ଟାୟାର୍ଡ ହେତ୍କି ନାଇଁ ଲାଗବାର୍ ମତେ କେନ୍ତା ଯେ। Good night.